ଚ୍ୟାଲେଞ୍ଜ ଦେଇକି ମୁଇଁ ଯାଉଛେ, ସେ ଚ୍ୟାଲେଞ୍ଜଟା ମନେ ରଖ। 4 ତାରିଖ ଦିନ ଭୋଟ ଗଣତି ସରଲା ପରେ ଦେଖା ସାକ୍ଷାତ ହେମା। କରିଥିଲେ, ମତେ କହିଲେ, ମ୍ୟାଡମ, ଆପଣ ଟିକେ ସାହାଯ୍ୟ କରବେ, ଘର ଦୁଇ ଚାରଟା ଆମକୁ ଦେବେ, ଝିଅମାନେ ପଢବେ। ସେଟାକେ ଆମେ ଶିଳାନ୍ୟାସ କରି ଯାଇଥିଲୁ ଘର ଚାରଟା ଦେବାର ଲାଗି। ମୁଇଁ ମହିଳା କଲେଜ ଖୁଲବାର କଥା ନାଇଁ କହି, କିମ୍ବା ମୁଇଁ ସେଥିରେ ଯାଇକରି କର୍ମି ବୋଲି ନାଇଁ କହି। ମୁଇଁ ତ ମହିଳା କଲେଜ ଖୁଲବାର ଲାଗି ବରଗଡ଼ ଆମର ଅତାବିରାର ଗାର୍ଲସ ହାଇସ୍କୁଲକେ ଦିଆ ହେଇଛେ ଗୁଟେ ମହିଳା କଲେଜ କରବାର ଲାଗି। ଅପଗ୍ରେଡେସନରେ ଗୁଟେ ମହିଳା କଲେଜ ହେବା ଅତାବିରା ଆମର ଗାର୍ଲସ ହାଇସ୍କୁଲ, ଯେନ କି ଆମର ଝିଅମାନେ, ସରକାରୀ ଗାର୍ଲସ ଓମେନ୍ସ କଲେଜ ହେବା, ଯେନ ଛୁଆମାନେ ପାଠ ପଢବେ। ସେଲ୍ଫ ଫାଇନାନ୍ସ କଲେଜ ସେମାନେ କରବାର ଲାଗି ଚାହୁଁଥିଲେ ଏବଂ ମତେ ଡାକିଥିଲେ ଯେ ମ୍ୟାଡମ ଆସୁନ୍, ଆପଣ ଖାଲି ଘର ଚାରଟା ଆମକୁ ଦେବେ, 5 ଲକ୍ଷ ଟଙ୍କା ଦେବେ, ଆମେ ଘରଟେ ବନାମୁ, ଗୁଟେ ମହିଳା କଲେଜଟେ ଖୁଲବାର ଲାଗି ଯାଉଛୁ। ମୁଇଁ ଖୁସି ହେଲି, ଠିକ୍ ଅଛେ ଭାଇମାନେ, ଚାଲ, ଯେନ ବଲବ ମୁଇଁ 5 ଲକ୍ଷ ଟଙ୍କା ଦେମି, ତମକୁ ଘରଟେ ଦେମି। ତାରପରେ ତାକର ମନ୍ଦିର ନିର୍ମାଣ କାମ କରାହେଲା। ସେମାନେ ବୋଇଲେ, ଆଜ୍ଞା, ପହଲା ମନ୍ଦିରଟା ସାରିନୁ, ତାରପରେ କଲେଜରେ ଲାଗମା। 35 ଲକ୍ଷ ଟଙ୍କା ଦେଇକେ ଏ ଆମର ଗୁଣ୍ଡିଚା ଧାମକେ ଏବଂ ଫେର 23 ଲକ୍ଷ ଟଙ୍କା ଇହାଦେ ମୁଖ୍ୟମନ୍ତ୍ରୀ ଦେଇଛନ୍। ଗୁଣ୍ଡିଚା ଧାମର ଘର ଦୁଆର ମନ୍ଦିର ଆପଣମାନେ ଦେଖିବେ। ଯେନ୍ ମାନେ କହେସନ୍ କଲେଜ ନାଇଁ କରି ବୋଲି, କଲେଜ ଇହେ ନାଇଁ କରନ୍, ସ୍ନେହାଙ୍ଗିନୀ ଛୁରିଆ ଏକଲା କଲେଜ, ମହିଳା କଲେଜ କରବା, ଇଟା ସେମାନେ ବି ଜାନି ରଖନ୍। ଅନ୍ୟ କିହେ କରବାର ତାକତ ନାଇନ କି ସାହସ ବି ନାଇନ। ଇ ଅଞ୍ଚଳ ଲାଗି ନା ତୁମେ ଇଟାଟେ ଥୁଇଛ, ଗୁଡିଟେ ଥୁଇଛ, ପଥରଟେ ଥୁଇଛ, କିଛି ନାଇଁ ଥୁଇ। ଖାଲି ଲମ୍ବା ଲମ୍ବା ଭାଷଣ ଦେଇଛନ୍, ଠକିଛ। ତୁମେ ବି 5 ବର୍ଷ ଏମଏଲଏ ଥିଲ, କେନ୍ନ କିଛି କାମ ନାଇଁ କରି ଲୋକଙ୍କୁ ଖାଲି ଠକିଛ, ଭୁଆଁ ବୁଲେଇଛ। ଆପଣ ତମର ବି କଥା ଆମେ ମାନେ ଦେଖିଛୁ, ଲୋକକୁ କେତେ ଠକିଛ ଯେ। ଛାତ ଉପରେ ଠିଆ ହେଇଥିବ, ତୁମର ସାଙ୍ଗ ମାନେ ବୋଲବେ, ଆଜ୍ଞା ଘରେ ନାଇଁ ନ, ଭୁବନେଶ୍ୱରରେ। ଆଜ୍ଞା ମାନେ ଦେଖୁଥିବେ, ସେ ଠିଆ ହେଇଥିବେ, ଠକି ନେଲେ ପନେଇ ଆସବେ। ତାରପରେ କଲେ କଲେ ହେ ଦିନ ବି ଆମେ ଦେଖିଛୁ, ତୁମେ ବସିକିରି କ୍ଲବ ନ କ୍ୟାରମ ଖେଲୁଥିବ, ଲୋକ ଗଲେ ବୋଲବ, ଘରେ ନାଇଁ ନ ପରେ ଆଜ୍ଞା, ଭୁବନେଶ୍ୱର ଯାଇଛନ୍। ଦେଖଲା ବେଲକେ ସେମାନେ ଜାନିଥିଲେ ଯେ ସନ୍ଧ୍ୟା ବେଲେ ବାବୁ ଇନ କ୍ୟାରମ ଖେଲସନ୍, ଗଲେ ଆର୍ ଦେଖିଲେ ବେଲକେ ସେନ ବସିକିରି କ୍ୟାରମ ଖେଲୁଛନ୍। ଏନ୍ତା ବି ଉଦାହରଣ ଅଛେ। ତୁମେ ଲୋକକୁ କେନ୍ଟା ଠକିଛ, ସବୁ ଉଦାହରଣ ଇନ ଅଛେ, ଲୋକଙ୍କର ମନ ଭିତରେ ଅଛେ। 5 ବର୍ଷର କଥା କିହେ ନାଇଁ ଭୁଲି। ଆଜ ନୂଆ ଜର୍ଜର ହେଇକି ନୀଳବର୍ଣ୍ଣ ଶୃଗାଳ ହେଇକି ଯଦି ଆସବ, ନୀଳବର୍ଣ୍ଣ ଶୃଗାଳ କୁଲିଆ ଆଏ ବୋଲି ସବ୍ ଜାନିଛନ୍। ଗୁଟେ ନୀଳବର୍ଣ୍ଣ ଶୃଗାଳଟା ବାଘ ନୁହେସେ, ଇଟା ଗୁଟେ କୁଲିଆ ଆଏ ଖେତର ବୋଲିକିରି ସବ୍ ଜାନିଛନ୍, ଚିହ୍ନି ବି ସାରିଛନ୍। ଭାଇ, ହେତି ଔଷଧ ନାଇଁ ହୋ। ଲୋକ ପୁରୁଣା ମଦ ନୂଆ ବୋତଲକେ ଦେଖିକିରି ଚକଚକାଟାକେ କିହେ ନାଇଁ ପସନ୍ଦ କରନ୍। ନିଶ୍ଚିତ ଭାବରେ ଇଟା ପୁରୁଣା, ଯିଏ ଅସାମାଜିକ ବ୍ୟକ୍ତି, ଯିଏ ଲୋକଙ୍କର ଲାଗି କାମ ନାଇଁ କରି, ଲୋକଙ୍କର ବିକାଶର କଥା ଚିନ୍ତା ନାଇଁ କରି, ଲୋକଙ୍କର ପ୍ରଗତିର କଥା ଚିନ୍ତା ନାଇଁ କରି, ସେ ଅତାବିରା ନିର୍ବାଚନ ମଣ୍ଡଳୀରେ ଠିଆ ହେବାର ଯାହାର ଯୋଗ୍ୟତା ନାଇନ, ତାହାକେ ତୁମେ ବିତାଡ଼ିତ ନେତାକେ ଆନିକିରି ଇନ ସିଟ୍ ଦେଇଛ। ଦେଖବ କାଲି ତୁମର ଅବସ୍ଥା କାଣା ହେବା। ଏତ୍କି ଆଜି ଇନୁ ଚ୍ୟାଲେଞ୍ଜ ଦେଇକିରି ମୁଇଁ ଯାଉଛେ, ସେ ଚ୍ୟାଲେଞ୍ଜଟା ମନେ ରଖ। 4 ତାରିଖ ଦିନ ଭୋଟ ଗଣତି ସରଲା ପରେ ଦେଖା ସାକ୍ଷାତ ହେମା, ହିସାବ ନିକାଶ ସେନ କରାହେବା। ଲୋକକୁ ଡରାବାର, ଧମକାବାର, ଲୋକକୁ ମିଛ କଥା କହିକିରି ଇ ଯେ ଲୋକଙ୍କର ମୁଡକେ ବିଭ୍ରାନ୍ତ କରୁଛ, ଇଟା ବନ୍ଦ କର। ଇ କାମଟା ବନ୍ଦ କର। ଆପଣମାନଙ୍କୁ ଆମେ ଅନୁରୋଧ କରିକିରି କହୁଛୁ ଯେ ଲୋକଙ୍କୁ ବିଭ୍ରାନ୍ତ କରବା, ଲୋକଙ୍କୁ ମିଛ କଥା କହିକିରି ଠକବା, ଇ କଥାକେ ବନ୍ଦ କର। ଲୋକ ବୁଝୁଛନ୍, पब्लिक सब जानता है, ଲୋକ ସବୁ ଜାନସନ୍। ଇମାନେ ଆଗମୁଣେ ହଁ ବୋଲି ନେବେ ବାବୁ, କିନ୍ତୁ ହୃଦୟର ସହିତ ଯଦି ତୁମେ ତାକର ସାଙ୍ଗେ ନାଇନ, କିହେ ନାଇଁ ଦିଅନ୍ ଭୋଟ କାହାକି। ଭୋଟଟା ହୃଦୟର କଥା ହେ। ଜଣେ ଆସିକିରି ଘେ ଠିଆ ହେଇନେଲେ ଏବଂ 5 ବର୍ଷ କାହିଁ ନାଇଁ ଥିବ, ଲାଷ୍ଟ ବର୍ଷ 15 ଦିନ ଯଦି ବୁଲଲେ, ସକାଲୁ 2 ବଜେ ତକ ରାତି ବୁଲଲେ, କାମ ନାଇଁ ଦିଏ। ଆମେ ଯେନ୍ ଦିନୁ ନିର୍ବାଚନ ସରଲା, ମୁଇଁ ଆର ଦିନୁ ରାତି 10-11 ବଜେ ତକ ଲୋକଙ୍କର ପାଖକେ ଯାଇଛେ, ବୁଲିଛେ, କାହାର ଘରେ କାଣା ଅସୁବିଧା ହେଇଛେ, କେନ୍ ଛୁଆର ଡାକ୍ତରଖାନା ନେବାର ଅଛି କେଁ, କାହାର ଅପରେସନ କରବାର ଅଛି କେଁ, କିଏ ମରିଗଲେ ତାର କାର୍ଯ୍ୟ ଟିକେ କେନ୍ତା କରି ହେବା, କେନ୍ ମାର ଅସୁବିଧା ହେଇଛେ, କେନ୍ ମାର ଛୁଆ ଜନମ ହେଇ ନାଇଁ ପାରବା, ତାକେ CS ଲାଗବା କେଁ। ଇହାଦେ ବି ସମ୍ ହସ୍ପିଟାଲ ନ ମୋର ପେସେଣ୍ଟ 10ଟା 12ଟା ପେସେଣ୍ଟ ଆମର ଘରେ ଅଛନ୍। କାହାର କିଡନୀ ଟ୍ରାନ୍ସପ୍ଲାଣ୍ଟ ହେବା କେଁ, ଆମର ମା ଜଣେ କିଡନୀ ଟ୍ରାନ୍ସପ୍ଲାଣ୍ଟ ହେଇକିରି ଆଜି ମୋର ଘରେ ଅଛନ୍। ଆମେ ଏଇଟାକେ ବାହାଦୁରୀ ମାରବା ନାଇନ, ମୋର କର୍ତ୍ତବ୍ୟ ହେ ଲୋକଙ୍କର ଲାଗି। ମତେ ଆପଣମାନେ ଭୋଟ ଦେଇଛନ୍, ମୁଇଁ ଆପଣମାନଙ୍କର ସେବିକା ହିସାବେ, ଆପଣମାନଙ୍କର ହଲିଆ ହିସାବେ, ଭାଇ କହିବାର ଅନୁସାରେ ଆମେ ହଲିଆ, ଆପଣମାନେ ହଲିଆ ରଖିଛନ୍ ଆମକୁ, ଆମେ ଆପଣଙ୍କର କାମ କରିକିରି ଗର୍ବିତ ମନେ କରୁଛୁ। ଯେ ମୋର ଅଞ୍ଚଳବାସୀ ତାଙ୍କର ବହୁମୂଲ୍ୟ ଗୁଟେ ଗୁଟେ ଭୋଟ ଦେଲେ, ସେ ଭୋଟ ମୋର ଲାଗି ଅମୂଲ୍ୟ। ମୁଇଁ ତାର ଲାଗି ଯଦି ଦିନ ରାତି ଖଟଲେ ବି କମ୍ ହେଇଯିବା, ସାତ ଥର ଜନମ ହେଇକିରି ବି ଆପଣମାନଙ୍କର ସେବା କଲେ କମ୍ ହେଇଯିବା। ସେଥିର୍ ଲାଗି ମୁଇଁ ସେବା କରୁଛେଁ, ମୁଇଁ କାହାକେ ଦୟା ନାଇଁ କରବା। ସେ ଦୟା କରବାର କଥା ଯିଏ କହୁଛେ, ଭୁଲ କଥା। ଆମେ ଲୋକଙ୍କର ସେବା କରୁଛୁ, ତାଙ୍କର ପାଦ ତଲେ ପଡ଼ିକିରି ଗୁହାରି କରୁଛୁ ଯେ ଆମକୁ ଫେର ଥରେ ଆପଣମାନଙ୍କର ସେବା କରବାର ସୁଯୋଗ ଦଉ। ବିଟିଭି।